Hey guys, good morning, welcome to my new vlog. ଆଉ ମୁଇଁ ରେଡ଼ି ହେନା, ଗାଧି ଗୁଧା ରେଡ଼ି ହେନା। ଆଉ ମୁଇଁ ବସ୍ତି ଯିମି, ସେନ ଆମେ ନୂଆ ଖାଏମା। ଆଉ ନୂଆଖାଇ ଜୁହାର। ସେନକେ ଯିକରି ଆମେ ଖାଏମା ନୂଆ। ଆମେ ଏଟା ଅଲଗା ପଡ଼ାତେ ଅଛୁଁ। ଚାଲ, ବସ୍ତିକେ ଯିମା ଆଉ ନୂଆ ଖାଏମା। ଚାଲ। ତ ଏଇଟା ଆମର୍ ଘର୍ ଆଉ ଏଇଟା ଆମର୍ ପଡ଼ା। ମୁଇଁ ଯାଉଛେଁ ବସ୍ତି। ଇଟା ଆମର୍ ପଡ଼ାର୍ ପିଲାମାନେ ଇନ ବସିଛନ୍, ନୂଆ ନି ଖାଇବାର୍ ତେ। ଦେଖ। ତ ମୁଇଁ ବସ୍ତି ପହଞ୍ଚିଗଲିନ ଆଉ ଏଇଟା ଦେଖ, ଏନ୍ତା ଅଛି। ଏନକୁ ଆମେ ନୂଆ ଖାଏମା, ଏନୁ ଆମେ ନୂଆ ଖାଏମା, ଏନୁ ଦେଖ। ଏଇଟା ଆମର୍ ବସ୍ତି, ଆମର୍ ଗାଁର। ଦେଖ, ତଲେ ନୂଆ ଖାଏମା। ତ ଏଇଟା ତରକାରୀ ହଉଛେ, ରନ୍ଧା ହଉଛେ। ଭାତ ଯେ ରାନ୍ଧଲ ନା? ଭାତ ଏଇଟା ହେଲାନ ଗନ୍ତି, ତରକାରୀଟା ହଉଛେ। ଦାଲ୍ ବି ହେଇଗଲା ନା। ଦାଲ୍ ଏଇଟା, ତରକାରୀ ଦେଖ। ନୂଆ ନି ଖାଇବାର୍ ତାଲ୍। ଖାଏମା, 12 ବାଜିଲାନ। ସରିଗଲା, ଏଇଟା ଭାତ ଖାମା ଏବେକା। ତ ଫାଇନାଲି ମୁଇଁ ଭାତ ଗୁଡ଼ା ଖାଇ ସାରିଲି ନା ଏବେ, ଦାଲ୍ ଆଉ ତରକାରୀ ଆର୍ ଭାତ। ଏବେ ଜୁହାର ଭେଟ କର୍ମା, ଆମର୍ ପଡ଼ା ଆଡ଼େ ଯିମା ଆରୁ ଗାଁ ଆଡ଼େ। ଚାଲ। ଜୁହାର, ଜୁହାର, ଜୁହାର। ମଦନ ଟିକେ ସୋର କରୁଛେ। ହଁ, ମଦନ କେ ଟିକେ କହିଦିଅ କାଣା ଯେ। ହଁ, ମଦନ କାଁ ହେଲା ଯେ ନି ଆସିରେ, ଟିକେ ଆସବାର କଥା ନୂଆଖାଇରେ। ଇଟା ଆମର୍ ଗାଁ ଲୋକ୍ ରେ ପିଲାମାନେ ପୁରା ଦେଖ, ଆର୍ ଇଆଡ଼େ ବି ଅଛନ୍। ଆମେ ଏଇଟା ଉପରେ ପୁରା ପାର୍ଟି ସେ ବାହାରି ଯାଉଛୁଁ। ଆଉ ଏଇଟା ଆମର ପାର୍ଟି ବାଲେ। ହାଏ ଗାଇସ୍, ଜୁହାର କରି ସାରନୁ, ତାପରେ ଏଇଟା ଯାଉଛୁଁ ଆଉ ଗୁଟେ ଗଲିକେ ଛିଙ୍ଗଲୁଛୁଁ। ଆଗକେ କାଣା ହେବା ଦେଖାମା, ଚାଲ। ତୁମାର ଟିକେ ପିନ୍ଧି କେନ୍ତା ଦିଶୁଛେଁ ଟିକେ କହେବ। ଭଲ୍ ଦିଶଲେ କମେଣ୍ଟ କରବ, ଆରୁ ଦାର ଆଇଡି କେ, ୟୁଟ୍ୟୁବ୍ ଚ୍ୟାନେଲଟାକେ ଆଗକେ ବଢ଼ାବ ଟିକେ, ଏନ୍ତା ଭିଡିଓ ଦେଖବାର୍ ଲାଗି। ସବୁ ପୁରା ବୁଲି ସାରିଲୁନା, ଜୁହାର କରି ସାରିଲୁନା। ଆଉ ଇଟା ଫେର୍ ବସ୍ତି ଯାଉଛୁ। ସବୁ ପୁରା ଜୁହାର କରି ସାରିଲୁନା। ଆଉ ଇଟା ନୂଆଖାଇ ଜୁହାର ସରଲା।